ମଜାର ତ ତୁଇ ଲକ୍ଷ୍ମୀ ଲେଖେନ୍ କଥା ଲାଗୁଥିଲୁ, ଇହାଛିନି କେନ୍ତା ଡାଇରେକ୍ଟ ଦୁର୍ଗା ପାଲଟି ଗଲୁ? ଇଟା ଦଶରା ମାସ ହେଲା ବୋଲି? ହଁ, ତୁମେ ମହିଷାସୁର ହେବ ବୋଇଲେ କାଣା ମୁଇଁ ଦୁର୍ଗା ନାଇଁ ହୁଏ କାଏଁ? ହେନ୍ତେ ବି କିନି ଦଶରା ମାସେ ମାଇଝି ମାନେ ଦୁର୍ଗା ଅବତାରୀ ହେଇଥିସୁଁ। ହେଲା ମୋର୍ ପ୍ରାଣ ପ୍ରିୟା, ଆଉ ନକର ଉଛୁର, ଜଲଦି ଜଲଦି ଘରୁ ବେଗ୍ ପତର ବାହାର କର, ଶଶୁର ଘରକେ ଯିବାର କେ ହେଲାନ ଆମକୁ ଉଛୁର। ଖୋ, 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 ତୁମେ ଟିକେ ବାହାର କରି ନାଇଁ ପାରତ ଯେ ମତେ ଫେର କହୁଛ ସେଟାକେ। ଆଗୋ ରେ, ଟିକେ ପଲେଇ ଗଲେ କାଏଁଟା ହେଇଯିବା? ହଁ, ଆନୁଛେଁ ରହ। ଧର। ବୁଆ, ଏତ୍କି ଟେ? ହଁ। ତୁଇ ମାସେ ରହେବୁ କେଁ? ଯେ କାଁ ହେଲା, ଏତ୍କି କପଡ଼ା ଧରିଛେ ଯେ, ମାସେ ନାଇଁ ରହେଲେ ବି। ଇ ତୁମେ ମାଇଝି ମାନେ କେନ୍ତେ ଦଶରା ମାସଟା ଆଏଲେ ମା ଘରକେ ଯାଏତୁଁ ଆର୍ ରହେତୁଁ ଖାଲି ଭାବସ ନି ତୁମେ? ହଁ, ଖାଲି ଦଶରା ମାସ ଭାବୁଛ। ହେ କାର୍ତ୍ତିକ ମାସଟା ବି ରହେମି, ଆର୍ ହେ ମଗଶିର ମାସର କିନି ଗୁରୁବାର ଗୁଟେ ପାଲି କରମି ଆର୍ ଆଏମି, ବୁଝଲ? ହେ ମଗଶିର ମାସେ କାଁ ହେଲା ଯେ ହେଲେ ଆଏବୁ? ଡାଇରେକ୍ଟ ନା କେଁ ପୁଷ ମାସ।